ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ଜାନୁଆରୀ 26 ହଉ, ଅଗଷ୍ଟ 15 ହଉ, କି ଆପଣଙ୍କର କାର୍ଗିଲ ବିଜୟ ଦିବସ ହଉ, କି ଏଖେନ୍ ଯେନ୍ତା ସେ ପୁଲୱାମାର ଟ୍ରେଜେଡି ଯେନ୍ ଦିବସ, ସେଦିନ ଆମେ ସୈନିକ ଗୁରାକେ ସମ୍ମାନ ଜନାଲା, ସେ ସବୁ ଆପଣ ନିଶ୍ଚିତ ଭାବରେ ଦେଖୁଥିବେ, ଜାନୁଥିବେ ଆଉ ଭାବୁଥିବେ, ମାନେ ଆମେ ନିଜେ ହଉ କି ସୋସାଇଟି ହଉ କି ସରକାର, ମାନେ ସୈନିକ ମାନକେ ବହୁତ ମାନେ ସମ୍ମାନ ଦଉଛେ କହିକିରି, ଆଉ ଆମେ ବି ସମ୍ମାନ ଦଉଛୁଁ, ସମାଜ ବି ସମ୍ମାନ ଦଉଛେ କହିକିରି। ଆଉ ଏଥିରେ କୌଣସି ଦୋରାୟ ବି ନିନ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଇ ସୈନିକ ମାନକେ ଆମକେ ସମ୍ମାନ ଦେବାର କଥା, ମାନେ ଇନ୍ ସର୍ଭିସ ବି ଦେବାର କଥା, ସର୍ଭିସ ବାହାରଲେ ଯେନ୍ ଏକ୍ସ ସର୍ଭିସ ମାନକେ ବି ଆମକେ ନିଶ୍ଚିତ ଭାବରେ ସମ୍ମାନ ଦେବାର କଥା। କିନ୍ତୁ ଦର୍ଶକ ବନ୍ଧୁ, କିଛି ବ୍ୟତିକ୍ରମ ଦେଖାଯାଉଛି। କିଛି ମାସ ଆଗରୁ ମୁଇଁ ଆପଣକେ ଟାଙ୍ଗରପାଲି ବ୍ଲକ ଯୋଗୀମାଲ ପଞ୍ଚାୟତର ଗୁଟେ ଏକ୍ସ ଆର୍ମିକର କଥା ଦେଖେଇଥିଲି ଯେ ତାଙ୍କେ କାର୍ଗିଲ ୱାର ବାର କେନ୍ତା ତାଙ୍କେ ସରକାର ସମ୍ମାନିତ କରଲେ, ଜାଗା ଦେଲେ, କିନ୍ତୁ ପରବର୍ତ୍ତୀ ସମୟଥି ସେ ଜାଗାକେ କେନ୍ତା କିଛି ଅସାଧୁ ବ୍ୟକ୍ତି ହଉନ୍ତ କି ଅସାଧୁ ନେତାମାନେ, ଏଖେନ୍ ଯେନ୍ତା ଆସ୍ର ନ୍ୟୁଜ୍ ଆପଣ ଦେଖିଥିବେ କିଛି ଦିନ ଆଗରୁ, ସେନେ ତାଙ୍କର ଜାଗାଥି ଅଧା ଆସ୍ ପାଟିଦେଲେ। କାଁ ଯେ ଆପଣମାନେ ଜାନୁଛନ୍, ଆସ୍ଥି ପଇସା କମେଇକେ ଯେ। ଭାବୁନ୍, ଏଖେନ୍ ଯେନ୍ତା ମୁଇଁ କହେଲି ଯେ ସୈନିକ ମାନକେ ଆମେ ସମ୍ମାନ ଦଉଛୁଁ କହିକିରି, କିନ୍ତୁ କିଛି ଅଫିସର ହେଇଗଲା ବାଦ ସେମାନେ ଭୁଲି ଯାଉଛନ୍ ଯେ ଇ ସୈନିକଟା କାଏଲ୍ ବର୍ଡର ଥି ଠିଆ ହେଇଥିଲା କହିକିରି, କାଏଲ୍ ମା ମାଏଟ୍ ଲାଗି ଲଢୁଥିଲା କହିକିରି ଆମେ ଘରେ ଆରାମସେ ଶୁଉଥିଲା କହେ। ଆମର୍ ଛୁଆ ଆରାମସେ ସ୍କୁଲ ଯାଉଥିଲା, ଆମେ ଦୈନନ୍ଦିନ ଜୀବନ ଯାପନ କରୁଥିଲା। କିନ୍ତୁ ସେ ରିଟାୟାର ହେଇଗଲା ବାଦ କେନ୍ତା ତାଙ୍କେ ହଇରାଣ କରାଯିସି, ଇଟା ଇ ଟାଙ୍ଗରପାଲି ବ୍ଲକ ଯୋଗୀମାଲ ପଞ୍ଚାୟତ ଥି ଇଟା ଗୁଟେ ଏକ୍ଜାମ୍ପଲ ଆଏ। ଭାବୁନ୍, ଟାଙ୍ଗରପାଲି ତହସିଲଦାର କେତେ କେତେ ବଦଲି ଗଲେନ। ଯେତେବେଲେ ତାଙ୍କର ଜମିନ ଥି ଆସ୍ ପଡ଼ଲା, ସେ ରୀତିମତ ଭାବରେ ସେତେବେଲେ କମ୍ପ୍ଲେନ୍ ଦେଲେ, ଆଉ ତାଙ୍କର ଜାଗା ଡିମାର୍କେସନ କରିକେ ଯେ କହେଲେ, ଆଉ ତାର ବାଦ କମ୍ପ୍ଲେନ୍ କରେ। କିନ୍ତୁ ଆଜକେ ପାଖାପାଖି 2ନୁ 3 ବରଷ ବିତିଗଲା, ତହସିଲଦାର ବି ତିନ୍ ଚାରଟା ଚେଞ୍ଜ ବି ହେଇଗଲେନ କୌଣସି ନା କୌଣସି କାରଣବଶତଃ, କିନ୍ତୁ ଏଖେନ୍ ଯାଏ ତାଙ୍କର ଜାଗାକେ ଡିମାର୍କ ନେହା କରାଯାଇପାରେ। କୌଣସି ନା କୌଣସି ଆଳ ସବୁବେଲେ ଆପଣଙ୍କର ଟାଙ୍ଗରପାଲି ତହସିଲ ଦେଖଉଛେ, ଯେନ୍ଟା କି ଆମର୍ ସଦର ଉପଜିଲ୍ଲାପାଳଙ୍କର ଅଣ୍ଡରରେ ଆଉଛେ ଯେନ୍ ତହସିଲ, ଯେନ୍ଟା କି ସଦର ମହକୁମାନୁ ଏତ୍କି ପାସେ ଅଛେ ଯେନ୍ ତହସିଲ, ସେନେ ଇ ପ୍ରକାର କାମ ଚାଲିଛେ। ଯେନ୍ ପୁରୁଣା ତହସିଲଦାର ଗରା ତ ଯେନ୍ କାମ କରଲେ ନି କରଲେ, ସେଟା ମୁଇଁ ପୁରୁଣା ଭିଡିଓ ଆପଣ ଯାଇକିରି ଦେଖବେ ବେଲେ ନିଶ୍ଚିତ ଭାବରେ ଜାନି ପାରବେ। କିନ୍ତୁ ଏଖେନ୍ର ତହସିଲଦାର ଯେନ୍ ମ୍ୟାଡମ୍ ଅଛନ୍, ତାଙ୍କର୍ ସାଙ୍ଗେ ବି ସେ ଏକ୍ସ ଆର୍ମି ଭାଇ ଯାଇକିରି କଥା ହେଇଥିଲେ, ଆଉ ମାସେ ଭିତରେ ଆମେ ନପେଇ ଦେମା କହିକିରି ତାଙ୍କେ ଡେଟ୍ ଫେଟ୍ ବି ଦେଇ ଦେଇଥିଲେ, ମାନେ ଗଲା ମାସ ସେ ଡେଟ୍ ଥିଲା, କିନ୍ତୁ ସେ ଡେଟ୍ରେ ଆଉ ସେ ଜାଗାକେ ବିଭିନ୍ନ ଆଳ ଦେଖେଇକିରି ନାପି କାଜେ ନି ଗଲେ, ଇ କାମ ହେଲା, ସେ କାମ ହେଲା କହିକିରି। ସବୁ ସରକାରୀ ଅଧିକାରୀ ମାନକେ ଯତ୍ରା ଥି ନାଚି କାଜେ ଫୁରସତ ଥିଲା, ଯତ୍ରା ଦେଖି କାଜେ ଫୁରସତ ଥିଲା, କିନ୍ତୁ ଗୁଟେ ଏକ୍ସ ଆର୍ମି ବାଲାର ଜାଗା ନାପି କାଜେ ଫୁରସତ ନି ଥାଏ। ଯିଏ କି 2 ବରଷ 3 ବରଷ ହେଇଗଲାନ, ମାନେ ଆବେଦନ ପରେ ଆବେଦନ କରି ଚାଲିଛନ୍। ଇ ତହସିଲଦାର ଟାଇମ୍ ଥି ବି ସେଇଟା ଦେଖାଗଲା, ନପେଦେବି କହେଲେ, ଆଉ ଲାଷ୍ଟକେ ଯେତେବେଲେ କାଁ ହେଲା ଆଜ୍ଞା, କାଁ ଯେ ନି ନପା ହେଲା କହିକିରି ଯେତେବେଲେ ଗଲେ, ହେଲେ ମ୍ୟାଡମ୍ ମହୋଦୟା କହେଲେ ଯେ ଏଖେନ୍ 1 ତାରିଖନୁ ଅନଲାଇନ୍ ହେଇଯାଇଛେ, ଆପଣ ଆଉ ଥରେ ଅନଲାଇନ୍ କରୁନ୍, ହେଲେ ଯାଇକିରି ଆମେ ନାପି କାଜେ ଯିମୁ। ଏତ୍କି ଦିନ ଅଫଲାଇନ୍ ଆବେଦନ କରଲା ବାଦ ଏତ୍କି ତହସିଲଦାର ତାଙ୍କେ ହଇରାଣ କରିଛନ୍, ତହସିଲ ହଇରାଣ କରିଛେ, ଟାଙ୍ଗରପାଲି ତହସିଲ ସବୁ ଜାନିଛନ୍ ତହସିଲଦାର। ଯେତେବେଲେ ଅଫଲାଇନ୍ ଥିଲା, ସେତେବେଲେ ବି ସେ ଇ ତହସିଲଦାର କିଛି ଦିନ ଥିଲେ, କିନ୍ତୁ ତାଙ୍କେ ସାହାଯ୍ୟ ନି କରେ। ଆଉ ଏଖେନ୍ ଯେତେବେଲେ ଅନଲାଇନ୍ ହେଇଛେ, ଖାଲି କହିଦେଲେ ପଦେ ଯେ ତୁମେ ଅନଲାଇନ୍ କର କହିକିରି। ଭାଇ ଯେତେବେଲେ କହେଲେ, ସେ ଏକ୍ସ ଆର୍ମି ଭାଇ, ଯେ ଆପଣ ଆଗରୁ ମତେ କାଁଜେ ନି କହେଲେ, ସେତେବେଲେ ତହସିଲଦାର ମହୋଦୟା ଉଲ୍ଟିଆ ତାଙ୍କେ ଅସମ୍ମାନ ଦେଖେଇକିରି, ମାନେ ତାଙ୍କେ କଥାଟା ବାଧିଗଲା ଯେ ଆଗରୁ କାଁଜେ ମୋର୍ ଉପରେ ଜବାବ ଦେଲା କହିକିରି, ସେ କହେଲେ ଯେ ତୁମର୍ ଉପରେ ବି ଅଭିଯୋଗ ଅଛେ, କହୁଛନ୍ ତହସିଲଦାର ମହୋଦୟା। ବେଲେ ସେ ଏକ୍ସ ଆର୍ମି ମହୋଦୟ ଜବାବ ଦେଲେ ଯେ ଯଦି ମୋର୍ ଉପରେ ଅଭିଯୋଗ ଅଛେ କୌଣସି ପ୍ରକାର, ହେଲେ ଆପଣ ସେଟା ଇନକ୍ୱାରି କରୁନ୍, ନିଜେ ଯାଇକିରି ଇନକ୍ୱାରି କରୁନ୍ କି ଆପଣଙ୍କର ଲୋକ୍ ପଠଉନ୍, ମୁଇଁ ତ କେଭେ ମନା ନି କରି କହେଲେ। ଦେଖୁନ୍, ଗୁଟେ ଲୋକ୍, ସାଧାରଣ ଲୋକ୍, ଇଟା ତ ଏକ୍ସ ଆର୍ମି, ଯଦି ନିଜର ହକ୍ ମାଗିକେ ଯାଉଛନ୍, ହଇରାଣ ହେଲା ବାଦ ଯଦି ଅଥରିଟିକେ, ସେ OAS officer, ତହସିଲଦାର ହୁଅନ୍ କି ଜିଲ୍ଲାପାଳ ହୁଅନ୍, ଯିଏ ବି, ସମ୍ବିଧାନ ସାମନାଥି ସମସ୍ତେ ସମାନ, କ୍ୱେଶ୍ଚନ୍ ପଚରେଇ ଦଉଛନ୍ ହେଲେ ସେଟା ମାନେ OAS officer ହଉ କି IAS officer, ତାଙ୍କର ଇଗୋକେ ହର୍ଟ କରି ଦଉଛେ। ଆଉ ସେମାନେ କହୁଛନ୍ ଯେ ତୁମର ନାଥି ବି ଅଭିଯୋଗ ଅଛେ। କିନ୍ତୁ ଇନେ ତହସିଲଦାର ମହୋଦୟା ଜବାବ ଦେବାର କଥା ଯେ ସତରେ କାଣା 3 ବରଷ, 2 ବରଷ ଲାଗ୍ସି ଜଣେ ଆବେଦନ କଲା ବାଦ ତାଙ୍କର ଜମିନକେ ନାପବାର୍ ଲାଗି? ଯଦି ଏନ୍ତା ଏ, ବେଲେ ମୁଇଁ ତ କହୁଛେଁ ଯେ ଯେନ୍ ତହସିଲଦାର ଏନ୍ତା ଭାବୁଛନ୍ କି ଏନ୍ତା କହୁଛନ୍, ସେ ତହସିଲଦାର ମାନେ ରିଜାଇନ୍ କରିଦେବାର କଥା, ଇସ୍ତଫା ଦେଇଦେବାର କଥା। ଟାଙ୍ଗରପାଲି ତହସିଲଦାର ମହୋଦୟା ବି ଯିଏ ଅଛନ୍, ଇସ୍ତଫା ଦେଇଦେବାର କଥା। ଏନ୍ତା ସବୁ ଅନେକ ଘଟଣା ଅଛେ ଦର୍ଶକ ବନ୍ଧୁ, ମାନେ କାହାକେ କିଛି ଫରକ ନି ପଡ଼ବା, କାଁ ଯେ କି ସମସ୍ତେ ଯତ୍ରା ଥି ତ ନାଚିକିରି ମସଗୁଲ। ଦର୍ଶକ ବି, ମାନେ ଜିଲ୍ଲାବାସୀ ବି ସଫଳତାର ଗୁଣ ଗାଉଛନ୍, କିନ୍ତୁ ଗୁଟେ ସୈନିକକେ ହଇରାଣ କରାଯାଉଛେ, ଭୂତପୂର୍ବ ସୈନିକ ମାନକେ ହଇରାଣ କରାଯାଉଛେ, ଯାହାକେ କାରଗିଲ ଯୁଦ୍ଧରେ ଲୋକ ମାନେ ସରକାର ସମ୍ମାନିତ କରଲା ଯୁଦ୍ଧ ପରେ, ସେ କାରଗିଲ ୱାରିୟର। କିନ୍ତୁ ଟାଙ୍ଗରପାଲି ତହସିଲ ଥି ତାଙ୍କେ ଅପମାନ କରାଯାଉଛେ, ତାଙ୍କର କାମ କରାନି ଯିବାର। ସୁନ୍ଦରଗଡ଼ ଜିଲ୍ଲାରେ କାଣା ହଉଛେ ଭାବୁନ୍। ଇତାର ଆଗରୁ ମୁଇଁ 3-4 ମାସ, 6 ମାସ ଆଗରୁ ଭିଡିଓ ବନେଇଥିଲି, କିନ୍ତୁ କାହାକେ ଫରକ ନି ପଡ଼ଲା। ଯଦି ଫରକ ପଡ଼ତା, ସେ ଏକ୍ସ ଆର୍ମି ମହୋଦୟଙ୍କର ଜମିନକେ ନାପି ଦେଇତେ। ଆପଣ ଭାବୁନ୍ ଆଉ ଚିନ୍ତା କରୁନ୍, ଆପଣ କେନ୍ ସୁନ୍ଦରଗଡ଼େ ରହୁଛନ୍, ଯେନ୍ ସୁନ୍ଦରଗଡ଼େ ପ୍ରାୟ ସମସ୍ତ ଲୋକ ମୁର୍ଦାର ପାଲଟି ଗଲେନ ପ୍ରାୟ। ନିହେଲେ ରିଏକ୍ସନ୍ ତ ହେତା ହି ହେତା ନା। ଖାଲି କାରଗିଲ ବିଜୟ ଦିବସ ମନେଇ ଦେଲେ ତ ନି ହୁଏ। ଅଗଷ୍ଟ 15, ଜାନୁଆରୀ 26 ମନେଇକିରି ଆମେ ସୈନିକ ମାନଙ୍କର ଗୁଣଗାନ କରଲେ ତ ନି ହୁଏ ନା। ଆମେ ତାକେ ପ୍ରକୃତରେ ସମ୍ମାନ ଦଉଛୁଁ କାଁ? ଆମର୍ ତହସିଲଦାର ମାନେ, ଆମର୍ BDO ମାନେ ସେ ଏକ୍ସ ଆର୍ମି ବାଲା ମାନକେ ସମ୍ମାନ ଦଉଛନ୍ କାଁ? ଇ ଘଟଣା ତ କହୁଛେ ଯେ ସମ୍ମାନ ନି ଦେବାର୍। ଏନ୍ତା ନୁହେଁ ଯେ ଏଇ ବିଷୟରେ ମାନେ ତହସିଲଦାର ନି ଜାନି କହିକିରି, ଯେନ୍ତା ମୁଇଁ ବତାଲି, ତହସିଲଦାର ପୁରା ଜାନିଛନ୍। ତାର୍ ବାଦ ବି ଯଦି ଗୁଟେ ଏକ୍ସ ଆର୍ମି ବାଲାକେ ପ୍ରାୟୋରିଟି ଥି ତାଙ୍କର କାମ ନି କରବାର୍, ତାର୍ ମାନେ କାଣା? ତାର୍ ମାନେ ଇଟା ଏ ଯେ ତୁମେ ସୈନିକ ମାନକେ ସମ୍ମାନ ନି ଦେବାର୍। ଯଦି ଟାଙ୍ଗରପାଲି ତହସିଲ ଗୁଟେ ଏକ୍ସ ଆର୍ମି ବାଲାକେ ଦୌଡ଼ଉଛେ, ଯଦି ସଦର ଉପଜିଲ୍ଲାପାଳଙ୍କର କାର୍ଯ୍ୟାଳୟ ଇତାର ବିଷୟରେ ଜାନି ନି ପାରବାର୍, ମୁଇଁ ଭିଡିଓ ବନାଲା ବାଦ ବି, ଯଦି ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ଇ ବିଷୟରେ ଜାନି ନି ପାରବାର୍, ବେଲେ ଧିକ୍ ଯାଉ ଇ ଅଫିସର ମାନେ। ମାନେ କେନ୍ତା ସେମାନକେ ରାତି ନିଦ ଲାଗୁଛେ, ସୁନ୍ଦରଗଡ଼ ଜିଲ୍ଲାପାଳକେ, ସୁନ୍ଦରଗଡ଼ ସଦର ଉପଜିଲ୍ଲାପାଳକେ ଆଉ ଟାଙ୍ଗରପାଲି ତହସିଲଦାରକେ, ତହସିଲଦାର ମହୋଦୟାକେ? ଭାବୁନ୍, ଗୁଟେ ସୈନିକର କାମ ଇମାନେ ନି କରବାର୍, ସେ ସୈନିକ ସିଧା ସାଧା ଲୋକ୍ ଆନ୍। ଆଉ ଯେତେବେଲେ ପଚରେଇ ଦଉଛନ୍ ପ୍ରଶ୍ନ ଯେ କାଁଜେ ମୋର୍ କାମ ନି କରବାର୍, ହଇରାଣ କରୁଛନ୍ କହିକିରି, ସେତେବେଲେ କହୁଛନ୍ ଯେ ତୁମର୍ ନାଥି ବି ଅଭିଯୋଗ ଅଛେ। ଇଟା ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଥି ଆଦିବାସୀ ମାନକେ କେନ୍ତା ପ୍ରତାରଣା କରାଯାଉଛେ, କେନ୍ତା ଏକ୍ସ ଆର୍ମି ମାନକେ ବି ସେନୁ ବାଦ୍ ନି ଦିଆଯିବାର୍, ସୈନିକ ମାନକେ ବି ସେଟା ଗୁଟେ ତାର୍ ଉଦାହରଣ ଆଏ। ଆପଣ ଦେଖୁନ୍, କେନ୍ ସୁନ୍ଦରଗଡ଼େ ରହୁଛନ୍ ଆପଣ, ଯେନ୍ ସୁନ୍ଦରଗଡ଼େ ଉପବାଚସ୍ପତି ରହୁଛନ୍ ଜଣେ ଆଦିବାସୀ ଲୋକ୍, ଯେନ୍ ସୁନ୍ଦରଗଡ଼େ ଆଦିବାସୀ ବ୍ୟାପାର ମନ୍ତ୍ରୀ କେନ୍ଦ୍ର ସରକାର ଜୁଏଲ ଓରାମ ରହୁଛନ୍, ଆମର ଇନର MP ଆନ୍ତ ଲୋକାଲ, ଯେନ୍ ସୁନ୍ଦରଗଡ଼େ ଆପଣଙ୍କର ସଦର MLA ବି ଆଦିବାସୀ ଆନ୍ତ, ସେନେ ସୈନିକ ମାନକେ ଅପମାନ କରାଯାଉଛେ, ସେନେ ସାଧାରଣ ଲୋକର କଥା ଛାଡ଼ି ଦିଅ। ସଦର ଉପ ଜିଲ୍ଲାପାଳ ଯଦି ଦେଖୁଛନ୍ ମ୍ୟାଡମ ମହୋଦୟା, ହେଲେ ଦେଖୁନ୍ ଯେ ତାଙ୍କର ଅଣ୍ଡର ଥି ଥିବା ତହସିଲ ମାନେ କେନ୍ତା କାମ କରୁଛନ୍। ଜିଲ୍ଲାପାଳ ଯଦି ଭିଡିଓକେ ଦେଖୁଛନ୍, ହେଲେ ଦେଖୁନ୍ ତାଙ୍କର ସବଅର୍ଡିନେଟ ଅଫିସର ଗୁରା କେନ୍ତା କାମ କରୁଛନ୍। ହେଥିର୍ଲାଗି ମୁଇଁ କହେସି ଯେ OAS qualify କରିଦିଅ କି IAS qualify କରିଦିଅ କହେଲେ ସେଟା ତୁମର ବୁଦ୍ଧିମତ୍ତାର ପରିଚୟ ନୁହେଁ। କାଏଁଯେ କି ଯଦି ତୁମେ ଗୁଟେ ସୈନିକକେ ସମ୍ମାନ ଦେଇ ନି ପାରବାର୍, ସାଧାରଣ ଲୋକ୍ ବି ସମ୍ମାନ ଦେବାର କଥା, ସେଥି ତୁମେ OAS ହେଇଯାଅ କି IAS ହେଇଯାଅ। ଯଦି ତୁମେ ଗୁଟେ ସୈନିକକେ ସମ୍ମାନ ଦେଇ ନି ପାରବାର୍, ହେଲେ ଧିକ୍ ଯାଉ ତମର ଜୀବନ। ଗୁଟେ ଏକ୍ସ ଆର୍ମି ବାଲାର ଜାଗା, ଯେନ୍ଟା କି ସରକାର ତାଙ୍କେ ଦେଇଛେ ୱାରିୟର ହିସାବରେ ସମ୍ମାନିତ କରିଛେ, ସେ ଜାଗାକେ ତ ଯଦି ତୁମେ ଡିମାର୍କେସନ କରି ନି ପାରବାର୍, ତୁମେ ସେ ଆସ୍ ମାଫିଆ ସାଙ୍ଗେ ମିଶିକିରି ଆସ୍‌ର ଯଦି ପଇସା ଖାଇଛ, ବେଲେ ଧିକ୍ ଯାଉ ତମର ଜୀବନ। ମାନେ ଭାବୁତ୍ କାଣା ହଉଛେ ସୁନ୍ଦରଗଡ଼େ। ଆପଣ ଇ ଖବରଟା କୌଣସି ପେପରରେ ନି ପାନ୍, ଆପଣ ଇଟା କୌଣସି ଟିଭି ଚ୍ୟାନେଲରେ ନି ପାନ୍। ଯେନ୍ ମାନେ କହୁଛନ୍ ଯେ ଆମର ମିଲିୟନ ବିଲିୟନ ମାନେ ସବସ୍କ୍ରାଇବର ଅଛନ୍, ଭ୍ୟୁଜ୍ ଯାଉଛେ କହିକିରି। କାଁ ଫାଇଦା ସେ ଭ୍ୟୁଜ୍‌ର, ଯଦି ଗୁଟେ ଆମେ ସୈନିକକେ ସମ୍ମାନ ଦେଇ ନି ପାରବା, ଯଦି ଗୁଟେ ସୈନିକକେ ଆମେ ତାର ହକ୍ ଦିଲେଇ ନି ପାରବା, ଗୁଟେ ସୈନିକର ଆମେ ଜାଗା ନାପି ନି ପାରବା, ଧିକ୍ ଧିକ୍ ଜୀବନ। ମାନେ ଆଉ କାଣା କହେବି, ମୋର୍ନେ ଶବ୍ଦ ନିନ। ଭିଡିଓ ରିଲିଜ ହେଲା ବାଦ ଦେଖମା ଆମେ କେତେ ଦିନ ଥି ଟାଙ୍ଗରପାଲି ତହସିଲଦାର ହଉତ୍ କି ଉପଜିଲ୍ଲାପାଳ ସଦର ସୁନ୍ଦରଗଡ଼ ହଉତ୍ କି ଆମର ଜିଲ୍ଲାପାଳ ମହୋଦୟ ଇ କେସ୍‌କେ ପ୍ରାୟୋରିଟି ବେସିସ୍ ଥି ନେଇକରି ସେ ସୈନିକ, ପୂର୍ବତନ ଭୂତପୂର୍ବ ସୈନିକର କାମକେ କରୁଛନ୍ କି ନି କରବାର୍, କି ଯେନ୍ତା 2-3 ବରଷ ବିତିଗଲା ସେ ଜାଗା ନପା ନି ହୁଏ, ଆଗାମୀ ଦିନ ଥି ବି ମାନେ ଇ ଜାଗା ନି ନପା ହେଇଥିବା, ସେ ସୈନିକକେ ହଇରାଣ କରାଯାଉଥିବା। ଦର୍ଶକ ବନ୍ଧୁ, ନେକ୍ସଟ ଟାଇମ୍ ଯେନ୍ ସୁନ୍ଦରଗଡ଼ିଆ ନିଜକେ ନିଜକେ ସୁନ୍ଦରଗଡ଼ିଆ ଭାବୁଛନ୍, ନେତା ମନ୍ତ୍ରୀ ଯିଏ ବି ଥାଉ, ସୈନିକର ଗୁଣଗାଥା ଯଦି କରବେ କେତେବେଲେ, ସୈନିକର ସମ୍ମାନ କଥା କହେବେ, ଦେଶଭକ୍ତି ଯଦି କଥା କହେବେ ନା, ତାର ପୂର୍ବରୁ ଇ ସୈନିକକେ କେନ୍ତା ହଇରାଣ କରାଯାଇଛେ, ଭୂତପୂର୍ବ ସୈନିକକେ, ଟାଙ୍ଗରପାଲି ବ୍ଲକ ଯୋଗୀମାଲ ପଞ୍ଚାୟତର ଲୋକ ଆନ୍ ସେ କେନ୍ତା ହଇରାଣ କରାଯାଇଛେ ଗୁଟେ କାରଗିଲ ୱାରିୟରକେ, ସେ ବିଷୟରେ ଥରେ ଚିନ୍ତା କରବେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ସମସ୍ୟାର ସମାଧାନ ନି ହେବାର୍ ତକ୍ ଆମେ ଖବର ଥି ଲାଗିକିରି ରହିଥିମା। ଯଦି କେଭେ ବିଡିଓ ମହୋଦୟ ଏତାର ଉପରେ ସ୍ପଷ୍ଟୀକରଣ ଦେବେ କି ଜିଲ୍ଲା ପ୍ରଶାସନ ସ୍ପଷ୍ଟୀକରଣ ଦେଲେ, ନିଶ୍ଚିତ ଭାବରେ ଆପଣଙ୍କର ସାମ୍ନାଥି ରଖବି। ଭିଡିଓ ଭଲ୍ ଲାଗୁଛେ ହେଲେ ଏଟାକେ ଲାଇକ୍ କରୁନ୍, ସେୟାର କରୁନ୍। ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ଇ ଏକ୍ସ ଆର୍ମି ଭାଇକେ ଯଦି ଆପଣ ହକ୍ ଦିଲେଇକେ ଚାହୁଁଛନ୍, ତାଙ୍କର କାମ କରିକେ ଚାହୁଁଛନ୍, ତ ବହୁତ ମାତ୍ରାରେ ଭିଡିଓକେ ସେୟାର କରୁନ୍। YouTube video link, Facebook video ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କ ଚିହ୍ନା ପରିଚିତ ଲୋକମାନକେ ପଠାଉନ୍, ସରକାରକେ ପଠାଉନ୍, MLA ମନ୍ତ୍ରୀମାନକେ ପଠାଉନ୍, ତହସିଲଦାର, ଜିଲ୍ଲାପାଳ, ଉପଜିଲ୍ଲାପାଳକେ ପଠାଉନ୍, ଯେ ନ୍ୟାୟ ମିଲି ଯାଉ ସେ ଏକ୍ସ ଆର୍ମି ମହୋଦୟକେ। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।